ଦାସର ବୁଆ ହେଲା ଯେ। ଦାସର ବୁଆ ହେଲା ଯେ। ମୋର୍ ବୁଆ ଏ ବୋ। ମୁସ୍କିଲ ବାବା। ହେଟା ପଛେ କହେମି, ଇଟା ଗୁଟେ କହେମି ହେଲା। ଚେଷ୍ଟା କରୁଛେଁ। କହେମି ଗୋ ବୁଆ, ଚେଷ୍ଟା କରୁଛେଁ ହେଲା। କବଚ ଭାସ୍କର ଶର ଆର୍ ଶାଣିତ ଖଣ୍ଡା ଯେ ପଠାଇ ନଥିଲେ, ଇନ୍ଦ୍ର ଦେଖ ସତେ ଜାଣ। ଯାହା ପୁରାଣରେ ଅଛଇ ପ୍ରମାଣ, ଶୁଣ ଆହେ ସନ୍ତ ଜନ, ଶୁଣ ଆହେ ସନ୍ତ ଜନ। 2 ନମ୍ବର ପ୍ରଶ୍ନଟେ ଅଛେ, କେନ୍ ପାଞ୍ଚଟି ଅସ୍ତ୍ର ପ୍ରତି ଅସ୍ତ୍ରରେ ମାନେ ସବୁ କ୍ଷୟ ହେଇଯାଏ? କେନ୍ ପାଞ୍ଚଟା ଯେନ୍ ଅସ୍ତ୍ର ଅଛେ, ସେ ଅସ୍ତ୍ରରୁ ଆଉ ବଡ଼ ଅସ୍ତ୍ର ନାଇଁ ନା। ମୁସ୍କିଲ ହେ ବୋ। ଆଜ୍ଞା, ବ୍ରହ୍ମାସ୍ତ୍ର, ବଜ୍ରାସ୍ତ୍ର, ପାଶୁପତ ଜାଣ। ବୈଷ୍ଣବାସ୍ତ୍ର ବର ନାଗଫାସ ପୁଣ, ନାଗଫାସ ପୁଣ। ଜୟ ଜୟ ରାମ, ଜୟ ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ସଖା, ଆମର ସେ ଯାତ୍ରା ପ୍ରୋଗ୍ରାମକେ ଆସିଥିଲି ଥରେ, ଯାହା ବି କିଛି ଗୁଟେ ମିଷ୍ଟେକ୍ ହେଇଥିଲେ, ଭୁଲ ଭାଲ ଥିଲେ ମୋର ମାଫ କରବ। କାଁ କରବ, ହେ ଟାଇମରେ ଗୁଟେ ଅଲଗା ଥିଲା। ନାଗଫାସ ସର୍ପଟା କିଏ ଦେଇଥିଲେ ଜାନିଛ? ସଖା ହୋ। ହେଁ? ତେଣୁକରି ଦିମାଗ ଖରାପ ହେଇଯିବାରେ ବାଦି ବାଲି ଏ। ଏ ବୋ, ସେ କଥା ମତେ କହୁଥିଲେ ମତେ କାନ୍ଦି ଲାଗି ଯାଏସି। ଏ ୱାନି କାନ୍ଦବୁ। କାନ୍ଦ କାନ୍ଦ ବାଗିର୍ ଲାଗ୍ସି। କିଏ ଜାନେ, ପଇସା ନେବା ରୁଗଡି ଖାଇ ବୋଲେ ହେବା କାଏଁ? ସେ ନାଗଫାସ କିଏ? ଇନ୍ଦ୍ରଜିତ ମାରିଥିଲେ ପାତାଳର ବାସୁକୀର ଝିଅକୁ ବିବାହ ହେଇଥିଲେ କି ନାଇଁ? ସେ ଜାଗାରେ ଅସ୍ତ୍ର ଦେଖ ପାଇଥିଲେ ଇନ୍ଦ୍ରଜିତ। ହେଲା କି ନାଇଁ ବାବା? ଜୟ ଜୟ ରାମ, ଜୟ ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ତେଣୁକରି ଆଉ ଗୁଟେ ଅଛେ, ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ଓ ସୀତା ପ୍ରକୃତ ରୂପ କାଣେ? ରୂପ ବୋଇଲେ ମେରୁ ରୂପ ହେଇଥିବେ, କେଁ କେଁ ରୂପ ହେଇଥିବେ ବୋ? ଏ ବୁଆ, ରୂପ ବୋଇଲେ ନାଇଁ ହେଇପାରେ। ହଁ। ଏଟା ମିଟୁ କଲୁ ଗାଁ, ହେ ରୂପ ନାଇଁ ସେଟା। ହେନ୍ତା କେ? ହଏ। ରାମଚନ୍ଦ୍ର, ହଁ, ଲକ୍ଷ୍ମଣ, ହଁ, ଭରତ ଓ ସୀତା ପ୍ରକୃତ ରୂପ କଣ? ଆଜ୍ଞା, ରାମ ସ୍ୱୟଂ ନାରାୟଣ କହୁଛି ବୁଝାଇ। ଲକ୍ଷ୍ମଣ ଯେ ମହାଦେବ ଶୁଣ ମନ ଦେଇ। ରାମଚନ୍ଦ୍ର ହେଲେ ସ୍ୱୟଂ ନାରାୟଣ ବିଷ୍ଣୁ ଏବଂ ଲକ୍ଷ୍ମଣ ହେଲେ ମହାଦେବ। ଭରତ ଯେ ସୁଦର୍ଶନ, ଶତ୍ରୁଘ୍ନ ଶଙ୍ଖ ଜାଣ। ବାବୁରେ, ଭରତ ଯେ ସୁଦର୍ଶନ, ଶତ୍ରୁଘ୍ନ ଶଙ୍ଖ ଜାଣ। ଆବର ସୀତା ମାତା ଯେ ଲକ୍ଷ୍ମୀ ଅଟେ ପୁଣ, ଲକ୍ଷ୍ମୀ ଅଟେ ପୁଣ। ସାଗର ଶ୍ୟାମ। ହେ ଦର୍ପଣ ଥାପି ମତେ ରଖିଥିବୁ ଗୋ। ହାୟ ତୋର ଛତାରୁଢ଼େଇ ମତେ ରଖିଥିବୁ ମା। ତତେ ଇଷ୍ଟ ଦେବୀ ବୋଲି ମୁଇଁ ଅଛେ ଜାନି। ହଏ, ହଏ। ଛବିଳ ମଧୁ ବର୍ଣ୍ଣବୋଧରେ ପ୍ରମାଣ ଦେଇଛନ୍ କିଏ? କିଏ? ମଧୁସୂଦନ ରାଓ। ହଁ। ପିତା ମାତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ। ନାହିଁ। ତାଙ୍କରି ଆଶିଷେ ସାହା କାଶୀ ନା ବିପଦ ତରିବା ପାଇଁ। क्या बात, क्या बात। ନିଜର ମା ବୁଆ ନୁ ଆର୍ ବଡ଼ ଦେବତା ନାଇଁ ନ। ନାଇଁ ନ ବୁଆ। ହେ ମା ଗୋ, ହେ ମୋର ମା ଗୋ, ମା ଗୋ, ମୋର ମା ଗୋ, ମା ଗୋ ମୋର ଜଗତ ଜନନୀ। ଛତାରୁଢ଼େଇ ମତେ ରଖିଥିବୁ ଗୋ। ହାୟ ତୋର ପାଶେ ପାଶେ ମତେ ରଖିଥିବୁ ଗୋ। ତୋର ଛତାରୁଢ଼େଇ ମତେ ରଖିଥିବୁ ଗୋ। ତୋର ପାଶେ ପାଶେ ମତେ ରଖିଥିବୁ ଗୋ। ତୋତେ ଇଷ୍ଟ ଦେବୀ ବୋଲି ଅଛେ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର ଜଗତ ଜନନୀ। ହେ ମା ଗୋ, ମା ଗୋ, ମା ଗୋ ମୋର ଜଗତ ଜନନୀ। ସଖା ହୋ, କେ କେତେ ଆଶା କରିଛେ ମୋର ମନ, ପାଇମି ବୋଲି ତୋର ଦରଶନ, ଥରେ ମତେ ଦେଖା ଦେନ। ପଦୁ ଗଳୁଛେ, କେନ୍ କେନ୍ ଗୋବିନ୍ଦ କେନ୍ କେନ୍ ଜାଗାରେ ରହେସନ୍? ଚେଷ୍ଟା କର ଭାଇ। ତୁଇ ନାଇଁ ପାରଲେ ମୁଇଁ ନାଇଁ କହେମି କେଁ? ହେନ୍ତା କେଁ? ତୁମେ ତ ବଢ଼ିଆ, ତୁମେ ବି ବନେ କହେସ। ଏତ୍କି ବେଲୁ ଆରମ୍ଭ ହେଇଗଲାନ ପ୍ରଶ୍ନ ଉତ୍ତର ବଲ। ହାଁ? ଚେଷ୍ଟା କର୍ମା। ସୋର କରୁଛେ ସେ ବୟାର, ବୟାର ଖୋଲ। ଏ ବା, କହେମି? ଆଜ୍ଞା ମାନେ, ମୋର ଦର୍ଶକ ବୃନ୍ଦ ଜାନିଛନ୍, କିଛି ଗୁଟେ ମୁଇଁ ଛୋଟ କଳାକାରଟେ। ତ ମଝିରେ ଘେ ମୋର ଭଏସ ପୁରା ବହୁତ ଖରାପ ହେଇଯାଇଥିଲା ଆଜ୍ଞା। କେତେ କେତେ ଖରାପ ଥିଲା। ଯେତେବେଳେ ଭଏସ ସାର୍କିଂ କଲି, ଇହାଦେ ଆଗର ଭଏସ ଫିର ଟିକେ ହେଲେ ଆସିଛି। କାଣା କି ନି ହେବାର ବାବୁ? ହଁ, ହଁ। ସେବେ ତମେ ତ ଭୂତି କରିଦେଲ, ଇଟା କଲ ନି ହେବା କେଁ? ଏ କେତେ ଆଶା କରିଛେ ମୋର ମନ, ପାଇମି ବୋଲି ତୋର ଦରଶନ, ଥରେ ମତେ ଦେଖା ଦେନ, ତୋର ପାଦେ ମୋର କୋଟି ଶରଣ। କେତେ ଆଶା କରିଛେ ମୋର ମନ, ପାଇମି ବୋଲି ତୋର ଦରଶନ, ଥରେ ମତେ ଦେଖା ଦେନ, ତୋର ପାଦେ ମୋର କୋଟି ଶରଣ। ଏ ମତେ ଗୁଡ଼େ ଆଣି ତୁଇ ନାଇଁ ଦେବୁ ଗୋ, ଏ ତୋର ପାଶେ ପାଶେ ମତେ ରଖିଥିବୁ ଗୋ। ମତେ ଗୁଡ଼େ ଆଣି ତୁଇ ନାଇଁ ଦେବୁ ଗୋ, ତୋର ପାଶେ ପାଶେ ମତେ ରଖିଥିବୁ ଗୋ। ତୋତେ ଇଷ୍ଟ ଦେବୀ ବୋଲି ଅଛେ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ ମୋର ସିଂହ ସିଂହବାହିନୀ। ସଖା, ଆରେ ମଧୁପୁର ଦୁଃଖ ସୁଖ ମୁଇଁ ରେ, ଇ ଗୋପପୁର ଦୁଃଖ ସୁଖ ମୁଇଁ। ଦ୍ୱାରିକାରେ ମୋର ନା ଚକ୍ରଧର। ଚକ୍ରଧର। ମୁଇଁ ତ ଫୁଲ ରସିଆ, ଗୋପପୁର କଲା ଭମର। ମୁଇଁ ତ ଫୁଲ ରସିଆ, ଗୋପପୁର କଲା ଭମର।